ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଏଟା ଦେଖୁନ୍, ଆମେ ବିହାଘର୍ ଆଉ ଯାଉଛୁଁ। ଆମର୍ ଗାଁରେ ଯେନ୍ ବିହାଘର୍ କହୁଥିଲି, ସେନେ ଆମେ ଏଟା ରେଡି ସେଡି ହେଇକିନା ଏଟା ଯାଉଛୁଁ ବିହାଘର୍ ଭୁଜି ଖାଇକେ ଯେ। ଆଉ ଏନେ କେତେ ମସ୍ତ ଦେଖାଯାଉଛେ ସିନ୍‌ଟା। ଦେଖୁନ୍, ସିନ୍‌ଟା ପୁରା ଦିନ୍ ବେଲେ ଯେନ୍ତା ଦେଖାଦେସି ଗଛର ହାରା ହାରା, ହେନ୍ତା ଦେଖାଯାଉଛେ। ପୁରା ହାରା ହାରା, ବେଶୀ ନ ହାରା ଦେଖାଯାଉଛେ। ଲାଇଟ୍‌ଟା ଫେର୍ ଦେଇ ଦେଇଛନ୍ ଯେ କେତେ ସୁନ୍ଦର୍। ଆଉ ଏନେ ଖାଇଲୁଁ ପିଇଲୁଁ, କାଏଁ କଲୁଁ କାଏଁ ନି, ଏନେ ମୁଇଁ ମ୍ୟୁଜିକ୍‌ଟା ଆପଣମାନକେ ଦେଉଛେଁ, ଭଏସ୍ ଓଭର୍‌ଟା ନି ଦିଏଁ, ଆପଣମାନକେ ଦେଖବେ। ଆଉ କେତେ ମସ୍ତ ଲାଗଲା। ଇ ଯେନ୍ ବାହାଘର୍ ହେଉଛେ କି ନି, ଯେନ୍ ଗାଁକେ ଆନଲେ, ହେ ଯେନ୍ କନିଆ ଟୁକେଲଟା ହାଏ, ହେଟା କିନି ମୋର୍ ଶାଶୁ ମାର ତାଙ୍କର ଭାଞ୍ଜି ଲାଗବେ ସେମାନେ। ତାର୍ ଲାଗିନ୍ ସେମାନେ ଯାଇଥିଲେ, ମୋର୍ ଶାଶ୍ ଶଶୁର୍ ଯାଇଥିଲେ ସେନକେ, ଫାଟଲେ ଯୋଉ। ଆଉ ଦେନେ ଦେଖୁନ୍, ଏଟା ଫଟୋଟା ମୁଇଁ ଆପଣମାନକେ ଦେଖେଇ ଦେଉଛେଁ। ଆଉ ଇ ଯୁଡ଼ିଟା ଆପଣମାନକେ କେନ୍ତା ଲାଗଲା, ଆପଣମାନେ କମେଣ୍ଟରେ ବତାବେ, ହେଲା। ଶୁକ୍ରବାର ଦିନ ବରାତି ଯାଇଥିଲେ, ଏ ଭିଡିଓଟା ହଉଛେ ଶନିବାର ଦିନର୍ ପାର୍ଟି ଥିଲା। ବେଲେ ଏଟା ହେଦିନକା ଭିଡିଓ ଦେଇ ନି ପାରଲି, ବେଲେ ମୁଇଁ ଏଟା ଆଜର ଦିନରେ, ମୁଇଁ ଆଜ୍ ସୋମବାର ହାଇ, ଆଜର ଦିନରେ ମୁଇଁ ଦେଉଛେଁ, ଆଉ ଆଜର ଦିନରେ ନ ଭଏସ୍ ଓଭରଟା ଦେଉଛେଁ। ତାପରେ କିନି ଆମେ ଯେନ୍ତା ଛିନଲୁ, ଆମକେ ଟେବୁଲ୍ ଫେର୍ ଚେୟାର୍ ଫେର୍ ମିଲଲା। ଆମେ ଖାଇକେ ଯେ ସଭିଏଁ ଯେନ୍ତା ବସ୍ଲୁ, ହେନ୍ତା ତ ପବନ ଧୁକା ପୁରା ଷ୍ଟାର୍ଟ ହେଇଗଲା। ବେଲେ ଧରି ଧରି କିନା ନ ଘର୍ ପଲେଇ ଆସ୍ଲୁ। ଆଉ ତାପରେ ପଲେଇ ଆସ୍ଲୁ ଫେର୍ ଖାଇ ଖୁଆ କିରି ଘରେ। ପଛେ ଛାଡ଼ଲା ବେଲେ, ହଁ, ଟିକେ ଡିଷ୍ଟର୍ବ କରୁଛେ ନନି, ଭଏସ୍ ଓଭର୍ ଦେବା ବେଲେ ଇଗ୍ନୋର କରିବେ। ତାପରେ କିନି ଛାଡ଼ଲା ବେଲେ ଆଉ ଥରେ ଏଟା ଦେଖିକାଚି ଗନୁ, ଏଟା ନାଚୁଛନ୍। ଆଉ ମ୍ୟୁଜିକ୍‌ଟା ନି ଦିଏଁ, କାଏଁ ଯେ କପିରାଇଟ୍ ପଡ଼ିଯିବା। ତ ଏଇଟା ଦେଖୁନ୍ ମୋର୍ ଭିଡିଓକେ, ଆଉ ମୋର୍ ଭିଡିଓ କେନ୍ତା ଲାଗଲା ଆପଣମାନେ କମେଣ୍ଟରେ ଜନାବେ। ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ନୂଆ ଥିଲେ ସବସ୍କ୍ରାଇବ୍ କରିଦେବ। ହଁ ବେଟା।